ଆପଣମାନେ ତ ଦୁର୍ଦ୍ଦଶାର ନାଁ ଶୁଣିଥିବେ, ରାସ୍ତା ବି ଏନ୍ତା ଦୁର୍ଦ୍ଦଶା ଦେସି, ଆପଣମାନକେ ଦେଖେଇ ଦଉଛୁଁ। ଇଟା ହଉଛେ ସେ ରାସ୍ତା, ଇତାର ଆଗରୁ ବି ଆପଣମାନଙ୍କୁ ଦେଖେଇଥିଲୁ। ଡୁଙ୍ଗରିନୁ କନେକ୍ଟେଡ କରୁଛେ ଅମ୍ବାଭନାକେ, ଅମ୍ବାଭନା ପାଖେ ଅଛେ କହ୍ନେଇପାଲି ପାଖାପାଖି। ଇ ରାସ୍ତା ଦେଖୁନ୍, କେଡ଼େ କେଡ଼େ ଢୁଡ଼ା ଅଛେ। ଇ ପ୍ରକାର ରାସ୍ତାରେ ଯେନ୍ ଲୋକମାନେ କେନ୍ ହିସାବେ ଜାନା ଆନା କରୁଥିବେ, ସ୍କୁଲ ଛୁଆମାନେ ଜାନା ଆନା କରୁଥିବେ, ଆପଣ ଏଥି ଅନୁମାନ କରିପାରବେ। ଆର୍ ରାତି ବେଲା ଏଥି ଆଉର୍ କେନ୍ ଅବସ୍ଥାରେ ଲୋକ୍ ଯାଉଥିବେ, ଆପଣ ଦେଖଲେ ହିଁ ଜାନି ପାରବେ। ତ କେନ୍ ପ୍ରକାର ରାସ୍ତା ହେଇଛେ, ଇଟା ଆଗରୁ ବି ଆମେ ଦେଖିଥିଲୁ ଆମର ଚ୍ୟାନେଲ ମାଧ୍ୟମରେ, କିନ୍ତୁ ଆଜ୍ ତକ୍ ପ୍ରଶାସନର ଦେଖା ନାନ। ପ୍ରଶାସନ କାଣା କରୁଛେ, ସେଟା ପବ୍ଲିକ ବି ନାଇଁ ଜାନି ପାରବାର୍, ନା କେହି ଜାନି ନା ପାରବାର୍। ତ ଇ ପ୍ରକାର ଅବସ୍ଥା ଯେ ରାସ୍ତା ଗୁଡ଼ାକର ହେଇଛେ, ଇଥିର୍ ଲାଗି ଦାୟୀ କିଏ? କାଁ ହେଲା ଯେ କେହି ନାଇଁ ଶୁନବା? ଲୋକଙ୍କର ଇ ଦୁର୍ଦ୍ଦଶା ଯେନ୍ ହଉଛେ ଏନ୍ତା ରାସ୍ତା ମାନକେ, ରାତି ବେଲା ଇ ଜାଗାରେ ବହୁତ ଦୁର୍ଘଟଣା ବି ହଉଛେ। ବେଶୀ କରି ସ୍କୁଲ ଛୁଆମାନେ ଆର୍ ଅସୁବିଧାର ସମ୍ମୁଖୀନ ହଉଛନ୍, ଯେନ୍ଟା କି ଆମେ ଗଲା ଏପିସୋଡରେ ଆପଣଙ୍କୁ ଦେଖିଥିଲୁ। ଆଜି ଫେର୍ ଥରେ ଇ ଜାଗା ଭିଜୁଆଲ ଇଥିର୍ ଲାଗି କରୁଛୁଁ କି ଇ ପ୍ରକାର ରାସ୍ତାକେ ଅତି ଶୀଘ୍ର ସରକାର ମରାମତି କରୁନ୍, ନାଇଁ ତ ଲୋକେ ବହୁତ ଅସୁବିଧାର ସମ୍ମୁଖୀନ ହଉଛନ୍। ଆପଣମାନେ ଦେଖୁଛନ୍ ଭିଜୁଆଲ, ଯେନ୍ଟା କି କହ୍ନେଇପାଲି ପାଖାପାଖି ରାସ୍ତା। କିଛି ଜଣଙ୍କର ମତାମତ ବି ନେମା, କେନ୍ତା ଅବସ୍ଥାରେ ସେମାନେ ଜାନା ଆନା କରୁଛନ୍। ପ୍ରହ୍ଲାଦ ପ୍ରଧାନ। ଗାଁଟା ଆପଣଙ୍କର? ବେହେରା। ଇ ଯେ ରାସ୍ତାଟେ ଅଛେ, ଏଇଟା ଡୁଙ୍ଗରିରୁ ଯେନ୍ ଅମ୍ବାଭନା ଯାଇଛେ, କହ୍ନେଇପାଲି ପାଖେ ଯେନ୍ ଏଇଟା ଏଡ଼କି ଏଡ଼କି ଧୁରା ମାନେ ଅଛେ, ଏଠି କେନ୍ତା କରି ପବ୍ଲିକ ଜାନା ଆନା କରୁଛନ୍? ତ ବହୁତ ଅସୁବିଧା ହଉଛି। ଆଉ ପାଣି ତ ସବୁଆଡ଼େ ଭରି। ପାଣି ସବୁଆଡ଼େ ଖାଲ ହେଇଛେ, ଦେଖୁନ୍ ଖାଲ ଢିପ, ଏନ୍ତା ଅମ୍ବାଭନାନୁ ଡୁଙ୍ଗରି ତକ୍ ଇ ଅବସ୍ଥା ହେଇଛେ। ହଁ, ନା, ମେନ୍ ଇ ଜାଗାଟା ବେଶୀ ଖରାପ। ହଁ, ବେଶୀ କରି ଅମ୍ବାଭନା ବାହାରେ ଟିକେ କହ୍ନେଇପାଲି ମଝି ବେଶୀ ଖରାପ ଅଛେ। ଆଗକେ ବି ଖରାପ ଅଛେ। ହଁ, ଆଗକେ ବି ଖରାପ ଅଛେ, କିନ୍ତୁ ଇଥି ଯେନ୍ ରାତି ବେଲା ତ ଆଉ ଟିକେ ଅସୁବିଧା ହଉଥିବା। ହଁ, ବହୁତ ଅସୁବିଧା, କେତେ ଲୋକ ପଡୁଛନ୍ ବି। ଅଟୋମେଟିକ ପଡବେ, ଏଇଟା ଯେନ୍ ପ୍ରକାର ଅବସ୍ଥା ହେଇଛି। ହଁ, ବହୁତ ଅସୁବିଧା। କେତେ ଦିନୁ ଏଇଟା ପଡି ରହିଛେ ଅନୁମାନିକ? ଏଇଟା ହେଲାନ ବର୍ଷେ ପାଖାପାଖି। ବର୍ଷେ ହେଲାନ, କାହାରି ନଜର ନାଇଁ। କାହାରି ନଜର ନାଇନ। ଆଉ ଏନ୍ତେ ଚାଲୁଛେ, କେତେ ଲୋକ ଆକ୍ସିଡେଣ୍ଟ ବି ହଉଛନ୍ ଏନ୍ତେ। ପଡୁଛନ୍। ହଁ, ପଡୁଛନ୍। ଆଉ ପ୍ରଶାସନ କି ଯାହାକେ କି ଜାଣା କହିଲେ ବି ନା ଶୁନବାର୍ କି। ହଁ, ମୋର୍ ନାଁ ଶୁକଦେବ ଖଡ଼ିଆ, ବୁଢ଼ୀପାଲି। ବୁଢ଼ୀପାଲି। ଦେଖ ତ, ଇ ରାସ୍ତା କେଭୁ ଏନ୍ତା ହେଇଛେ, ଇଦି ତ ମୁନୁଷ ମହା ମୁସ୍କିଲ ଯିବାଟା। ଇଟା ବହୁତ ଦିନ ହେଲାନ ଆଜ୍ଞା। କେତେ ଦିନ ହେଇଥିବା ମାନିଆ, ବର୍ଷେ? ନା ହେଲେ ଏଇ 6-7 ମାସ ହେଲାନ। ଏନ୍ତା ଅବସ୍ଥା। ଏନ୍ତା ଅବସ୍ଥା ହଉଛେ। ଯେ ଇଥି ତ ଦିନ ବେଲା ତ ଆଡଜଷ୍ଟ କରି ପଲାଇବା, ରାତି ବେଲା କେନ୍ତା ଯାଉଛନ୍? ରାତି ବହୁତ ଅସୁବିଧା ହଉଛନ୍, ଛୁଆମାନେ ଯେନ୍ ପଢି ପୁଢା ଯାଉଛନ୍, ହଁ। ସେମାନେ ଟିକେ ବହୁତ ଅସୁବିଧା ହଉଛନ୍, କେତେବେଲେ ପଡି ବି ଯାଉଛନ୍ ରାସ୍ତାରେ। ଛୁଆମାନେ ପଡି ଯାଉଛନ୍ ବେଲେ ତାର ଆଗରୁ ଆମେ ନ୍ୟୁଜ୍ କରୁଥିଲୁ, ସେମାନେ କହୁଥିଲେ ଆମେ ପଡି ବି ଯାସୁଁ ବୋଲୁଥିଲେ। ହଁ। ତ ବାକି ଅଲଗା ଗାଡି ବାଲେ ବି ଆକ୍ସିଡେଣ୍ଟ ହଉଥିବେ ରାତି ବେଲା। ଆକ୍ସିଡେଣ୍ଟ ହଉଛନ୍, ଘା ଆସିଲେ ଯେ ଆପଣ ଇନ ପଡିଗଲେ, ଖେତେ ବି ପଡିଗଲେ। ହଁ। ବୁଝଲେ କି ନି? ହଁ। ଖେତେ ବି ପଡିଗଲେ, ଛୁଆମାନେ ବି ପଡିଗଲେ, ରାସ୍ତା ବି, ଗାଡି ବି ଲେଟି ଗଲା। ହଁ। ସେଟା ଅସୁବିଧା ମାନେ ହଉଛେ ଟିକେ, କିଛି କିସମେ ଇ ରାସ୍ତାକେ ଟିକେ ତିଆର କରୁନ୍। ସରକାର ଟିକେ ବହନ କରୁନ୍। ହଁ। ହେଲା ଯେ। ଆମର ହେତ୍କି ଗୁଟେ କର୍ତ୍ତବ୍ୟ ହେ କହେବାର୍। ସୁନା, କୁଠାରପାଲି, ଅମ୍ବାଭନା ବ୍ଲକ। ଇ ଯେ ରାସ୍ତା ଆମେ ଦେଖୁଛେ, କହ୍ନେଇପାଲି ପାଖାପାଖି ମେନ୍ ରାସ୍ତାଟା ଏତେ ଖରାପ ଅଛେ, ଏଥି ଲୋକ କେନ୍ ହିସାବେ ଜାନା ଆନା କରୁଛନ୍? ବାଟେ ଯାଇ ନାଇଁ ହେବାର ଆଜ୍ଞା, ଏଇଟା ପୁରା ରାସ୍ତା ପୁରା କେଚକେଚା ହେଇଗଲାନ ଏଇଟା ପୁରା। ପାଖାପାଖି କେତେ ଦିନ ହେଇଥିବା ଏନ୍ତା ଅବସ୍ଥାରେ? ଏଇଟା ହେବାର କମ ସେ କମ 1.5-2 ବରଷ ଆଡ଼କେ ପାଖାପାଖି ହେଇଥିବାନ। ହଁ, ସାଧାରଣତଃ ଟେମ୍ପୁରେ ଆମେ ଦେଖୁଛୁଁ, ଟେମ୍ପୁ ଟିକେ ଭଲସେ ଆସି ନାଇଁ ପାରବା। ଆସି ନାଇଁ ପାରବା ଏଇଟା। ହଁ। ଏଇଟା ସରକାର ବି କରବାର କଥା ଏଇଟା। ଆଉ ଏଥି ଯିବାର ଆବାର ଲାଗି ଆମକୁ ବହୁତ ବି ପ୍ରୋବ୍ଲେମ ହଉଛେ। ବସ୍ ମଟର ବି ନାଇଁ ଯିବାର ଏଥି। ଆଉ ବନ୍ୟା ପାନି ଲାଗି ଆଡ଼େ ବ୍ରିଜ ବି ବନ୍ଦ ହେଇଯାଉଛେ। ହଁ, ବ୍ରିଜ ଯେହେତୁ ଖାଲୁଆ ଅଛି। ଖାଲୁଆ ଅଛେ, ପୁରା ଖାଲୁଆ ଅଛେ। ଲେକିନ୍ ଇ ଯେନ୍ ରାସ୍ତା ଅଛେ, ଏଠି ତ ରାତି ବେଲା ଆଉ ଟିକେ ଅସୁବିଧାରେ ଲୋକ୍ ଯାଉଥିବେ। ବହୁତ, ବହୁତ ଅସୁବିଧାରେ ଯାଉଛନ୍ ଏଇଟା। ଏଇଟା ବହୁତ ଥର ବି କମ୍ପ୍ଲେନ କରାଗଲାନ ଏଇଟା ରାସ୍ତା ବନାବାର ଲାଗି। ହଁ। ଲେକିନ୍ ଏମାନେ କେନ୍ସି ବି ସରକାର ବି ଏତ୍କି ଦିନ ଆଇଲେନ ଯେ କି ଏମାନେ ବି କରବାର ନାଇଁ, କିଛି ନାଇଁ। ଲୋକର ସୁବିଧା ଲାଗି ସରକାର କି ଲୋକର ଅସୁବିଧା ନାଇଁ, ଲୋକର ସୁବିଧା ଲାଗି ସରକାର, ଲେକିନ୍ କିଛି ନାଇଁ କରବାର ଏମାନେ। ଏତ୍କି ଅଛି ଯେ ପ୍ରଶାସନ ବି ଏଇଟା କିଛି ନାଇଁ କରବାର। ଆଉ ଏତ୍କି ଖରାପ ରାସ୍ତା ବି ହେଇଯାଇଛେ, ଏଇଟା ଧରି ନଉନ୍ କି କିଛି ଯଦି ଅସୁବିଧା ହେଇଗଲା, ଆକ୍ସିଡେଣ୍ଟ ପାତି ହେଇଗଲା ବେଲେ କାହାର ଯିବା? ହଁ, ବହୁତ ଥର ଆକ୍ସିଡେଣ୍ଟ ହଉଛେ। ବାକି ଏଇଟା ଆମକୁ ଏତ୍କି ସରକାର ସେ ଅନୁରୋଧ କରମୁ ଯେ କି ରାସ୍ତାଟା ଜଲ୍ଦ ସେ ଜଲ୍ଦ ମାନେ ବଢ଼ିଆ କରିଦଉନ୍, ଯେ କି ଲୋକ ଆଇବାର ଯିବାର ଲାଗି ତାହାକୁ ଟିକେ ଭଲ୍ ହେବା କହି। ଯେନ୍ଟା ଆପଣମାନେ ଦେଖୁଥିଲେ, ଏଇଟା ହଉଛେ ଡୁଙ୍ଗରିରୁ କନେକ୍ଟେଡ କରୁଛେ ଅମ୍ବାଭନାକେ, ଅମ୍ବାଭନା ପାଖେ କହ୍ନେଇପାଲି ପାଖାପାଖି ଜାଗାରେ ଯେନ୍ ମେନ୍ ରାସ୍ତାଟା ଅଛେ, ଆପଣ ଦେଖୁନ୍ ଇ ପ୍ରକାର ଅବସ୍ଥା ଅଛେ, ଆର୍ ସିଆଡ଼େ ବି ଇ ପ୍ରକାର ଅବସ୍ଥା ଅଛେ। ତ ଇ ରାସ୍ତାରେ ଏଛେନ୍କେ ଯେନ୍ ମାନେ ଜାନା ଆନା କରୁଥିଲେ, କେନ୍ ପ୍ରକାର ଅବସ୍ଥାରେ ଯାଉଛନ୍, ସେମାନେ କହୁଥିଲେ, ଆମର ମନ୍ତବ୍ୟ ଦଉଥିଲେ, ମତାମତ ଦଉଥିଲେ। ବହୁତ ଅସୁବିଧାରେ ଯାଉଛନ୍। ଦିନ ବେଲା ତ ଯେନ୍ ପ୍ରକାର ଅସୁବିଧା ହଉଛେ, ରାତି ବେଲା ଆର୍ ବି ଦୁର୍ଘଟଣା ହଉଛେ। ସରକାର ଏଟାକେ ଦୃଷ୍ଟି ଦେଇକରି ଅତି ଶୀଘ୍ର ମରାମତି କରବା କଥା କି ଅଞ୍ଚଳରେ ଦାବି ହେଇଛେ ଆଉ ଦରକାର ବି ହେ। ଇଟା ଆମେ ନି କହବାର୍, ପବ୍ଲିକ କହୁଛେ ଏବଂ ପବ୍ଲିକର ଡିମାଣ୍ଡ ବି ହେ। କେନ୍ତା ବେଲେ ସରକାର ସେମାନେ ଗଠନ କରିଛନ୍, ଯେହେତୁ ସରକାର ଗଠନ କରିଛନ୍, ଇ ପ୍ରକାର ଅବସ୍ଥାରେ ସେମାନେ କେନ୍ତା କରି ଯିବେ? ତ ସରକାର ଏଟାକେ ଶୁନବାର କଥା, ଅତି ଶୀଘ୍ର ଇତାର ମରାମତି କରବା କଥା। କନେପାଲି ଛକନୁ ମହେଶ କୁମାର ଭୋଇ, ଏଚଟିଭି ଓଡ଼ିଆ।